ଏ ଗୁଟେ ବୁଲେଟ୍ ନେ ଚାର୍ ଲୋକ୍ ଯିମା ଭାଲ୍। ଯିମା ଚାର୍ ଲୋକ୍। ଯା, ଆମେ ଅଲଗା ପଡ଼ା ଆସି ସାରନୁ ନ, ହେଲା। କାଁ କରୁଛୁ ରେ ପୋଖରୀ କେ? ଖେଲୁଛୁ? ଯେ ଇନେ ଆମର କାଣା କରା ହଉଛେ ଟିକେ ଦେଖ ଗାଇସ୍। ଇଟା କାଁ କରୁଛୁ ରେ ପୋଖରୀ କେ? ଖେଲୁଛୁ? ଯେ ଛାଡ଼ି ଦେ, ଛାଡ଼ି ଦେ, ହେନ୍ତା ଏନେ ମରି ଯିବା ରେ। ହେଁ? ନେଇ ବୁଆ, ନେଇ ଖେଲା। ଦେଖୁଛୁ କି ନାଇଁ? ହେ ବଲ୍ ଖେଲୁଛୁ କେଁ? ହେଁ? ବଲ୍ ଖେଲବା ହେ? ଲାତ ମାରି ମାରି? ହଁ, ଠିକ୍ ଅଛେ, ହେଁ? ଖେଲା। ଇନେ ଆମର କାଣା କରା ହଉଛେ ଟିକେ ଦେଖ ଗାଇସ୍। ଇଟା ଯେତେ ହଲ୍ଦି ଅଛେ, ଇଟା ବିହାନ ଲଗନ ଲାଗି ଚୁପା ହଉଛେ। ଇଟାକେ ପୁରା ଦେଖି ପାରୁଥିବ, ଏତ୍କି ସାରା ହଲ୍ଦି କେ ଚୁପା କିନା ଗୁଣ୍ଡ କରା ହେବା। ଆଉ ଇନେ ଆସିଗଲାନ ଆମର ଭାଜି ଶାଗ୍। ଆଜି ତମର ସାଙ୍ଗେ ବଡ଼ ପ୍ରାଙ୍କ ଗୁଟେ ହେବା, ଦେଖ। କାଁ ପ୍ରାଙ୍କ? ସେଟା ହି ସାରଲାନ। ଏ ଚାବି କେନେ ଅଛେ? ହେଁ? गाड़ी चाबी मेरे को दिया क्या रे? ତୁ ଏକା କାମ ଯାଉଛ, କାମ କରି ପାରୁଛୁ? ନାଇଁ କରେ, କାଁ କରିବୁ, ପଡ଼ବା। ଯିମି ଯେ। ପିଲା ଛୁଆ ଗୁଟେ ହେଲେ ଜାନବ କାଁ କାଜି। ଛୁଆ ଗୁଟେ ହେଲେ ସୁଧରିବ ଦୁଇ ଜଣ। ଭିଡିଓ ବନଉଛ ତମ ଗୋଟେ। ତ ଆଜି ଆମ ଘରେ ବନିଛେ ଚାଏ ସାଙ୍ଗେ ଚକେଲ। ଆଉ ମୁଇଁ ଖାଉଛେଁ ଲହ୍ଲା। ମୁଇଁ ଲହ୍ଲା। ମୁଇଁ ଲହ୍ଲା। ଆଉ ନାଇଁ। ଲାଷ୍ଟ ଚକେଲ କାର ଲାଗି? ସୁବିଆ। ମୋବାଇଲ ଗୁଟେ ବଦଲାବାକେ ପଡ଼ବା ରେ। ତୋର ନା ରେ, ତୋର ଦିଅର କେତେ ଭିଡିଓ ବନାସି ରେ, ତୁଇ ମୋର୍ ଦିଅର କେ କେନ୍ତା ଜାନବୁ ରେ? ନାଇଁ ରେ, ତୋର ଦିଅର ଭିଡିଓ ଦେଖସି ଯେ, ଭଲ୍ ଲାଗ୍ସି। କିଏ ଗୋ? ମୁଇଁ ଜାନଛେଁ। ତୋର ବହେନ୍ ରେ, ବଲେ ଉମେଶର। ଓହୋ। ଇଟା ସବୁ। ଆପଣ ପୁରା ଭାଇରାଲ। 1 ଲାଖ ଭିଡିଓ, 1 ଲାଖ ଯାଇଛେ ବୋଲେ ଭ୍ୟୁ ବୋଲେ ଭାବ, କେତେ ଲୋକ ମତେ ଦେଖିଥିବେ। 1 ଲାଖ ସ୍ୱତନ୍ତ୍ର। ପାଖର ଆଖର ଲୋକମାନେ ଏକା ତ ଯେତେ ମୋବାଇଲ ଧରୁଛନ୍। ଭେନେ ଡାକୁଥିଲେ ତ ବରା ବାହାରି ପଡୁଛି। ଏ ବାବୁ, ଯୋ। କାଇଁ ଯିମା? ଟିକେ ଫ୍ୟାନ୍ ବାଲା କେ ଟିକେ ଡାକି ଆନି ଯିମା। ଫ୍ୟାନ୍ ଟିକେ ଖୁଲା ଖୁଲି କରବାର ଅଛେ, ସଜାବାର ଅଛେ। ଚାଲ ଯିମା, ଚାଲ। ଚାଲ। ତ ଏବେ ଆମେ ଯିମୁ, ଆମର ଯେନ୍ ଫ୍ୟାନ୍ ଖରାପ ହେଇଛେ, ସେ ଫ୍ୟାନ୍ କେ ଟିକେ ସଜାବାର ଲାଗି। ନେ ଦେଖି ପାରୁଥିବ କି ଇ ଫ୍ୟାନ୍ କେ ଖୁଲବାର ଅଛେ। ଇ ଖରା ମାସ ହେଲାନ ଆର ଦେଖୁଥିବ କି ବହୁତ ଗରମ ହଉଛି। ତୁଇ ନାଇଁ ଯା, ମୁଇଁ ଯାଉଛେ। तो अपन एबे रेडी फेडी हेबे, रेडी फेडी होके हम लोग जाने वाले हैं। तो गाइस, एबे ମୁଇଁ ପ୍ୟାଣ୍ଟ ଫ୍ୟାଣ୍ଟ ପିନ୍ଧି ସାରଲି ହୋ। ଏ ଚାବି କେନ ଅଛେ କେ ଦେଖଲ କେ ହୋ? ଚାବି, ଚାବି। ମତେ ଦେଇଥିଲ ବାଲି। ପ୍ୟାଣ୍ଟ ପକେଟ ନେ ଥିଲା ଯେ। ମୁଇଁ ଲୁକେଇ ଦେଇଛେଁ। ଦେନୁ। ବୋଲେ ନାଇଁ ଭାବବ। ଇଟା ଆମେ ଯାଉଛୁଁ କଲମ୍ବର କେ ଡାକବାର୍ ଲାଗି। କଲମ୍ବର କି ପ୍ଲମ୍ବର? କଲମ୍ବର। କଲମ୍ବର ବୋଲସନ୍ ନା? ତ ଆମର ଫ୍ୟାନ୍ ଟିକେ ଖରାପ ହେଇଯାଇଛେ, ଟିକେ ଭଲ୍ କେ ନାଇଁ ଘୁରି ପାରବା। ତା ଘୁରାବାର୍ ଲାଗି ଆମେ ପହେଲା ତ ମିସ୍ତ୍ରୀ କେ କହିଦେନୁ ନ, ଫ୍ୟାନ୍ ଟିକେ ଖୁଲା ଖୁଲି କରିକି ସେ ଲଗେଇ ଲୁଗା ଦେବା। ଆର୍ ଆମର୍ ଦରୱାଜା ଯେନ୍ ଭାଙ୍ଗି ଯାଇଛେ, ସେଟା ମୁଇଁ କୁବଜା କେତେଟା ଆନିଛେଁ, ଆଉ ସେତିକେ ଫିଟିଂ କରବାର୍ ଲାଗି ଆମେ ଯାଉଛୁ କଲମ୍ବର କେ ଡାକି। ଆମ ଗାଁର, ଆମ ଘରୁ, ଆମ ଗାଁର ନାଇଁ ସେ, ଅଲଗା ଅଲଗା ପଡ଼ା ମାନେ ଥିସି ଗାଁ ମାନକେ ନାଇଁ କେଁ? ସେନୁନୁ ଅଲଗା ପଡ଼ାକେ ଆମେ ଚାଲି ଚାଲି ଯାଉଛୁଁ। ଗାଡ଼ି ଯେନ୍ତା ଷ୍ଟାର୍ଟ କରନୁ ସେଟା ତେଲ୍ ନାଇଁ ଥାଏ। ଏତ୍କି ଗରିବ୍ ହେଇଯାଇଛୁଁ ରେ ବାବୁ, ନାଇଁ କେଁ? ଯା, ଆମେ ଅଲଗା ପଡ଼ା ଆସି ସାରନୁ ନ, ହେଲା। ଗଛ୍ ଖାଲି ବଡ଼ ବଡ଼ଟା, ଖାଲି ଜଙ୍ଗଲ ନାଇଁ ଭାବବ ହୋ, ଇଟା ଖାଲି ଏନ୍ତା ଅଛେ। ତ ଏବେ ଆସିଗନୁ ନା ଗାଇସ୍ ସେ ଘରକେ। ଇଟା ହେଲା ସେ ଘର୍, ହ୍ୱାଇଟ୍ଟା ଯେନ୍ ଦିଶୁଛେ ଯେ। ଇଟା ଅଲଗା ପଡ଼ା ଆସ୍ନୁ ନ, ହେଲା। ଘରେ ଦୁକାନଟେ ବି ଦେଇଛନ୍, କାଏଁ ଯେ ବନ୍ଦ କରିଛନ୍। ଓ, ଆମର୍ ସେ ଦରୱାଜାଟେ ଫିଟିଂ କର୍ମା ଯେ ଟିକେ ଲଗେଇଦେବ କେଁ ବୋଲୁଥିଲି। ଆଜି ତ ଶନି ମେଳା ଗୁଟେ କରୁଛୁ। ଆର୍ ଦାଦା କହୁଥିଲେ ମତେ ଯେ। ଆଜି ନାଇଁ ଯାଇଛେ, କାଲକେ ହେବା ବୋଇଲେ ଫେର୍ ହେବା। ହେନ୍ତା କେଁ? ଆଜି ତ ନାଇଁ ଫାବ କାଇଁ ଯେ ନା? ଆଜି ନାଇଁ ଫାବି ଯେ। ଏନେ ସେନେକେ ଦେଖା। କାଲକେ ହେନ୍ତା ଆମ ଘର୍ ତ ଦେଖିଛ କାଇଁ ଯେ? ଥରେ କରିଥିନା କାଇଁ ଯେ ଦରୱାଜା ଫିଟିଂ। ସେଇଟା। ମିଥୁନ ଦା। ଆଚ୍ଛା। ହଁ। ଆସବ ତମେ ହେନ୍ତା। କହୁଥିଲେ, ମିଥୁନ କହୁଥିଲା ଯେ। ହଁ। ଫାବି ନାଇଁ ହେବାର ଏଥି ଲାଗି ତ ଇଆଡ଼େ ସିଆଡ଼େ ଟିକେ ଦେଖା। ହୟ ତ। ତମେ ଆସବ ନା ହେଲେ? ଧରଲା। ଏ ଗୁଟେ ବୁଲେଟ୍ ନେ ଚାର୍ ଲୋକ୍ ଯିମା ଭାଲ୍? ହେଁ? ଯାଇ ପାରମା କେନ୍ତା ସେ? ଯିମା, ଯିମା। ହେଁ? କିଏ ଚଲାବ? ହେଁ? ମୁଇଁ ଚଲାମି କେଁ? ଚଲେଇ ପାରବ ତ? ତ ଗୁଟେ ବାଇକ୍‌ରେ ଦେଖ, ବୁଲେଟ୍‌ରେ, ଏନ୍ତା ବୁଲେଟ୍ ବୋଲି ଚାର୍ ଲୋକ୍ ଆମେ ଯିମୁ, ସେଟା ବି ପୁରା ଧଙ୍ଗରା ଧଙ୍ଗରା ହେନେ ନା, ମାନେ ଛୋଟ ଛୋଟ। ମୁଇଁ ଇନେ ବସିଛେଁ ହେଲା। ଚଲ, ଚଲା ଦାସେ। ହେଁ? କି ମୁଇଁ ଚଲାମି? ତମେ ଚଲାଅ। ମୁଇଁ ଚଲାସି। ସନ୍ଦୀପ ଚଲା, ସମାନ ନା। ଚଲା, ଚଲା। ମୁଇଁ ଚଲଉଛେଁ, ଠିକ୍ ଅଛି। ଡ୍ରାଇଭର ଭାଇ ଚେଞ୍ଜ ହେଇଗଲା। ଚାଲ ବସ। ୟାର। କାଁ ହବା ବାବୁ? କିଛି ନାଇଁ ହୋ। ହେଁ? ପକେଇ ଦେ, ମୁଇଁ ଚଲାଲେ। ତ ନଦୀକେ ଯିମୁ ଚାଲ ଭାଇ, କେତେ ପାନ୍ ଅଛି ପୁରା କଟିକିନା ଦେଖମୁ, ଆର୍ ଆମ ଗାଁ ନଦୀ ବି ଟିକେ ଦେଖାମି ତମକେ। ଚାଲ ଗାଇସ୍, ନଦୀକେ ଯିମା। କେତେ ଏକ୍ସାଇଟ୍ ଅଛ ପିଲେ? ହଁ, ଚାଲ ଧର। ଏନ୍ତା କିନା ଧର। ଏଇ ଗାଡ଼େ ଗାଧମା ହୋ, ମାଇ ଦିଦି ଗାଡ଼େ। ମାଇ ଦିଦି ଗାଡ଼େ। ମୁଇଁ ଏନି କିନା ତ ଯାଉଛେ, ଚାଲ। ହଁ, ଦେଖ। ଫିଲହାଲ ଏବେ ଆମେ ନଦୀକେ ପହଞ୍ଚି ସାରଲୁନ। ଆମ ଗାଁ ନଦୀ କିଛି ଏନ୍ତା ଦେଖାଯାଏସି ବୋ। ଭିତରକେ ନାଇଁ ଯିବା ତା। ଡିଗରା ନେ ଆମର୍ ବାଇକ୍ ଠିଆ କରିଦେନୁ। ଏଟା ଗାଧବାକେ ଯାଉଛୁ ଏବେ। କେତେ ପାନି ଅଛେ ଖରା ମାସର ଦିନ, ଆର୍ କେତେ ପାନି ଆମ ଗାଁ ନଦୀ ନେ ରହିସି ଯେ ତମକେ ଟିକେ ଦେଖାମି। ଖରା ମାସ ତ ପାନି ଟିକେ କମ୍ ରହିସି ଏକା ସବୁ ଗାଁରେ। କାଁ ହେଲା ହୋ? ଦେଖ, ପୁରା ଜଙ୍ଗଲ ଜଙ୍ଗଲ ଅଛେ ପୁରା। ଆମର୍ ଇ ଏରିଆ ଟିକେ ଏନ୍ତା ରହିସି ନୁ। ଆହା ହା, ନଦୀକେ ପହଞ୍ଚି ଗଲୁ ରେ ଭାଇମାନେ। ଫିଲହାଲ ଏବେ ଆମ ଗାଁ ନଦୀକେ ଆମେ ପହଞ୍ଚି ଗନୁ। ଦେଖି ପାରୁଥିବ କେତେ ପାଏନ୍ ଅଛେ ଯେ। ଖାଲି ପଥର ପଥର ଯେନ୍ ଆଡ଼େ ଦେଖିଲେ। ବଡି ଦେଖା ଟିକେ। ବଡି ଦେଖା ଆଉ। ଖୋଲ ଟିକେ। ତୋର ସିକ୍ସ ପ୍ୟାକ୍ ବଡି ଟିକେ ଦେଖାମା। ବାଲି ସେଦିନ। ପୁରା ଜୋର ଭଳିଆ ଲାଗୁଥିବା ନାଇଁ କେଁ? ହଁ। ପାଏନ୍ ପୁରା ଶୁଖି ଶୁଖା ଯାଇଛେ ପୁରା ଖରା ମାସର ଦିନ। ମଟର ମାନେ ନଦୀରେ ଚଲେଇ ଦଉଛନ୍ ଯେ। ତ କିଛି ଏନ୍ତା ପାଏନ୍ ଅଛେ ତ ଗାଧିକିନା ମୋର୍ ହାତ୍ ଦେଖ ଗାଇସ୍, କେତେଟା ପାଏନ୍ ଫୁଟକା ହେଇଯାଇଛେ ଦେଖ, ଏକ, ଦୁଇ, ତିନି, ଚାର୍। ଆମ ମତେ ଖଣେ ଦେବ, ହେଁ? ଦେଖ, ଏ ଗାଇଜ୍, ଆଜି ଆମର୍ ଘରେ ପହଲା ଟାଇମ୍ ଆମ୍ ବନୁଛେ। ହାତ୍ ବି ନାଇଁ ଲଗାଅ, ମୁଇଁ ଖାଇମି ବନୁଛେ ହେତେବେଲେ। ଆ ଦେ, ଗୁଟେ ଆମ୍ ଗୁଟେ ଚୁରେଇ ଆନବୁ ଯା ବେଟା ଯା। ହଁ। ହେଁ? ଯେ ଦେଖ, ହୁଡ଼ା ଶୁନଲା, ଚାଚା କହେଲା ନାଇଁ ବୋଲବୁ। ସେ ମସଲା ଗୁଣ୍ଡ ବନେଇଥିଲା ଯେ। ଗାଧଲୁ ନାଇଁ କି ନାଇଁ ତୁଇ? ହଁ। ଗୁଟେ ପିସ୍ ଖାଇସି ନା। ମିଠାଟା ଖଟାଟା ଯେ। ଲେସୁନ୍ ମାନେ ମିଶାବ ହୋ। ଭଲ୍ ଲାଗୁଛେ ଏଟା। ଏଟା ମିକ୍ସିଂ ଅଛେ ନା? ବାଃ, ବାଃ, ବାଃ। ମତେ ବାସି ଦିଅ, ଖାଇସି, ଭୋକ୍ କଲାନ।